ସରୁଆ ଗୁଟେ ଟେନସନ୍ ଦଉଛେ ପାଠ୍ ପଢ଼ାର୍ ଲାଗି। ଛୁଆକେ ମାରବ କେଁ ତୁମେ? ପାଠ୍ ପଢ଼ାତିନ୍। ଚାଲ୍ ଚାଲ୍, ଟିଉସନ୍ କରି ଯିମା। ଏ, ଇନ ଫୋନ୍ ରଖା ହେଇଛେ। ଲାଲ ଲାଲ ଲିପଷ୍ଟିକ୍ ଲଗା। ଚାର୍ଜ ସରିଗଲା ନ କାଜେ ବେ? ଚାଲ୍ ନିଜେ ମାରମା। ଦେଖ ତ, ଦେଖ ତ, କେନ୍ତା ହଉଛେ ଯେ? ହଁ, ଜୁହାର, ଜୁହାର, ଜୁହାର। ଆଜ୍ଞା, ଜୁହାର, ଜୁହାର। କାଁ କରୁଥିଲ ବୋ ପିଲେ? ଝୁମୁରା ଲଗାବା ନିଜେ ମାରି ଦେଇଥିନୁ ଆଜ୍ଞା। ଏ କି ନିବ? ହଁ ବୋ। ଓଡ଼ିଆ ପଢ଼ି ଜାନଛୁ କେଁ ବୋ ଅଖାଡ଼ୁ? ଜାନସି। ଓଡ଼ିଆ ତ ମୋର୍ ସବୁଆଡୁ ବାହାରୁଛି। ଝାଡ଼ା ଗଲେ, ହଗି ଗଲେ, ମୁତି ଗଲେ, ଛେଦି ଗଲେ, ଯେହିଁ ଗଲେ, କଥା ବି କହି ଗଲେ ବାହାରୁଛି। ବୋଲେ ବହି ଖାତା ବାହାର କରା, ପଢ଼ମା। ମତେ କାଁ ଆଜ୍ଞା? ହଏ ବୋ, ତୋତେ। ମତେ ଜାତୀୟ ଦି ଗୁଡ଼ିଆଟା, ଚାର୍ ଗୁଡ଼ିଆଟା, ଆରୁ କାଁ କାଁ ବି ଦେଇଥିଲ। ଆ ଦେଖ। ଆମ ଜାତୀୟ ପଶୁର ନାମ କଣ? ଆଜ୍ଞା, କୁକୁର। ଏଇଟା ନି ଜାନଲୁ। ଆଉ ଗୁଟେ ପ୍ରଶ୍ନ ପଚରୁଛେଁ, ଆମ ଜାତୀୟ ପକ୍ଷୀର ନାଁ କାଣା? ନି ଜାନା ଭାଇ, ମତେ ପଚରୁଛ ଯେ। ଆଜ୍ଞା, ମୁଇଁ ଜାନିଛେଁ। କାଣା କହ? ବେଲାର କୁକୁଡ଼ା ବାହାରୁ। ଓଏ ବୋ। ମରି ଯିମି ରେ ବୁଆ ତମର ଲାଗି। ଏ ଜିନିଷଟେ କହ। ଜାତୀୟ ଫୁଲର ନାଁ କାଣା? ଗୋଲାପ ଫୁଲ। ରୋଜ୍ ଟେ ଦିନେ ଦେସି, ପ୍ରପୋଜ ଟେ ଦିନେ ଦେସି, ହେଥିର୍ ଲାଗି ଗୁଲାପ ଫୁଲ ଆମର ଜାତୀୟ ଫୁଲ ହେ। ଜାତୀୟ ଫଲର ନାଁ କାଣା? ଜାତୀୟ ଫଲ ବୁରୋ। ଆମେ ବାଟା ଖାଇତେ ହେଲା ସୁନା ବୋ। ଇଆଡୁ ତୋର ହୋମୱାର୍କ କେ ଦେଖା। ମୁଇଁ ତ ଘରର କାମ କରି କରି ଯାଏଁ। ନାଇଁ, ସେ ଲେଖବାରଟା ଦେଇଥିଲି ଭାଇ। କାଁ ଲେଖିଛୁ? ବାଡ଼ି ଗିନା ଟୋପି କରି। ଆମକୁ ପଇସା କିଏ ଦଉଛେ? ମୋର୍ ବୁଆ। ହେଥିର୍ ଲାଗି ମୋର୍ ବୁଆକେ ଲେଖେ ବୋଲସୁଁ ନା ବୋ ଅଖାଡ଼ୁ? ହଁ, ବୁଆକେ ଲେଖେ ବୋଲସୁଁ। ବୁଆକେ ମୁଇଁ ବି ଯାଏସି। କେନ୍ତା ଟିଉସନ ପଢ଼ି ଯାବ ବୁଆ?